ହ୍ୟାଲୋ ଗାଇଜ୍, ଜୟ ମା ସମଲେଇ। ମୁଇଁ ଆର୍ ମୋର୍ ସାଙ୍ଗ ଗାଧି ବୁଧି କରି ରେଡି ହେଇଯାଇଛୁଁ, କାଏଁ ଯେ ବୋଇଲେ ଆଏଜ୍ ଶିବରାତ୍ରି ଅଛେ, ପୂଜା କରି ଯିବାର୍ ଲାଗି। ଗାଡ଼ିରେ ତେଲ୍ ନାଇନ ବୋଇଲେ ପେଟ୍ରୋଲ ପମ୍ପକେ ପେଟ୍ରୋଲ ପକାବାର୍ ଲାଗି ଆମେ ପଲେଇ ଆସୁଁ। ପେଟ୍ରୋଲ ପକେଇ ସାରିଲା ପରେ ଆମେ ଗାଡ଼ିକେ ଷ୍ଟାର୍ଟ କଲା ପରେ ଆମେ 360 ସ୍ପିଡରେ ପଲେଇ ଆସୁଁ। ସମଲେଇ ମନ୍ଦିର ଯିବାର ରାସ୍ତାରେ ଗୁଟେ ନଜାରା ଦେଖବାକେ ମିଲେ। କିଛି ଟାଇମ୍ ଡ୍ରାଇଭିଂ କଲା ପରେ ଆମେ ଯେନ୍ ମନ୍ଦିରକେ ଆସବାର୍ ଲାଗି ଚାହୁଁଥିନୁ, ଶିବ ମନ୍ଦିରକେ, ସେଟା ଆମେ ଅଲରେଡି ଆମେ ପହଞ୍ଚି ଯାଇଛୁଁ। ଗେଟ୍‌କେ ଏଣ୍ଟ୍ରି କଲା ପରେ ଆମେ ଇ ସାଇଡ୍‌ରେ ଚପଲ ଚୁପଲା ରଖିଦେଇକରି ଆମେ ବି ଆମେ ଇ ଲାଇନ୍‌କେ ଲାଗବାର୍ ଲାଗି ଆମେ ଲାଇନ୍‌ରେ ରହିଗନୁ। ଲାଇନ୍‌ରେ ୱେଟ୍ କରି କରି ଆମେ କିଛି ଟାଇମ୍ ପରେ ଆମେ ବି ପାଖାପାଖି ପହଞ୍ଚି ଯାଇକରି ଦୀପ ଦୁପା ଜାଲି ଭିତରକେ ଏଣ୍ଟ୍ରି କଲା ପରେ ଷଣ୍ଢ ବାବାକେ ନମସ୍କାର କରି ଘଣ୍ଟିକା ବି ଆମେ ବି ବଜେଇ ଦେନୁ। ମନ୍ଦିର ଭିତରକେ ଗଲା ପରେ ଆମେ ବି ଇନେ ପୂଜା ପାଠ କରିଦେଇକରି ଆମେ ବି ଏଇଠାନୁ ଇକେ ପୂଜା ପାଠ ଧରି ପ୍ରସାଦ ଧରିକି ଫେରି। ଇନେ ଗୁଟେ ଶନି ମନ୍ଦିର ଥିଲା ବୋଇଲେ ଆମେ ଶନି ମନ୍ଦିରରେ ବି ପୂଜା ପୂଜି କରିକରି ଆମେ ବି ଇନୁ ବାହାରି ଗନୁ। ଇନୁ ବାହାରି ସାରିଲା ପରେ ଆମର୍ ଗାଡ଼ିକେ ଷ୍ଟାର୍ଟ କରିକରି ଆମେ ସମଲେଇ ମନ୍ଦିର ଯିବାର ଅଛେ ବୋଇଲେ ସମଲେଇ ମନ୍ଦିର ଆଡ଼େ ଆମେ ଯିବାର ଲାଗି ବାହାରି ଗନୁ। ମୋର୍ ସାଙ୍ଗକେ ଭୋକ୍ ଲାଗଲାନ ବୋଇଲେ ମତେ କହୁଛନ୍ ଯେ ଚାଲ ଖାଇଦେମା ବୋଲୁଛନ୍, ମୁଇଁ ଆଜ୍ ଉପାସ କର୍ମା କହୁଛେଁ। ଭିଡିଓ ଏତ୍କି ନ ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, କମେଣ୍ଟ କରବେ।